ହ୍ୟାଲୋ ଏଭ୍ରିୱାନ୍, କାଲି ହଉଛେ ରକ୍ଷାବନ୍ଧନ, ତ ସେଥିର୍ଲାଗି ମୁଇଁ ଆସିଯାଇଛେଁ କିଚେନ୍‌କେ ଗୁଟେ ନୂଆ ରେସିପିଟେ ବନାବାର୍ ଲାଗି। ତ ମୁଇଁ ବନାବାର୍‌କେ ଯାଉଛେଁ ଆଜି ରସମଲାଇ। ତ ଚାଲୁନ୍ ଦେଖମା ମୁଇଁ କେନ୍ତା ବନଉଛେଁ ଯେ। ଏଟା ମୁଇଁ ନେଇଯାଇଛେଁ ଛେନା ବନାବାର୍ ଲାଗି। ଏଟା ହଉଛେ 1 ଲିଟର୍ ଅଛେ ଏଟା ଗୁରସ୍। ତାର୍ ପରେ ଆଉ ଗୁଟେ କଡ଼େଇରେ ନେଇଯାଇଛେଁ, ଇନ ଆମେ ଦେମା 1.5 ଲିଟର୍। 1.5 ଲିଟର୍ କ୍ଷୀରକେ ଆମେ ଏଟା ମଲାଇ ବନାମା, ଆଉ ଏଟା ଗୁଟେ ଛେନା ବନାମା। ଇନୁ କାଣା କର୍ମା, ଆପଣଙ୍କର୍ ପାଖେ ଯଦି ଲେମ୍ବୁ ରସ୍ ଅଛି, ଲେମ୍ବୁ ରସ୍ ବି ଦେବେ, ନାହେଲେ ଆପଣଙ୍କର୍ ପାଖେ ଯଦି ଛେନା ଛିଡ଼ାଲା ପାଣି ଅଛି, ତାହେଲେ ସେଟା ବି ୟୁଜ୍ କରିପାରବେ। ମୋର୍ ପାଖେ ଏଟା ଛେନା ଛିଡ଼ାଲା ପାଣି ଥିଲା, ସେଥିର୍ଲାଗି ମୁଇଁ ତାକେ 2 ଚାମଚ ୟୁଜ୍ କରିଛେଁ। ତାକେ ଗୁରସ୍ ଫୁଟୁଥିବା ଆଉ ଫୁଟଲା ବେଲେ ହିଁ ଦେବେ, କି ଜଲ୍ଦି ଛିଡ଼ିଯିବା। ଛିଡ଼ିଗଲା ପରେ ଆମେ ତାକେ ଗୁଟେ ସୂତା କପଡ଼ାରେ ତାକେ କାଢ଼ିଦେମା। ଦେଖୁନ୍, କେତେ ବଢ଼ିଆ ଛିଡ଼ି ଯାଇଛେ, ପାଣି ବାହାରି ଯାଇଛେ। ଏବେ ତାକେ ଗୁଟେ ଅଲଗା ଜାଗାରେ ବାହାର କରିଦେମା। ଆମେ ଯେନ୍ତା ପନିର୍ ବନାସୁଁ, ପୁରା ବିଲକୁଲ ହେନ୍ତା। ପାଣି ଟିକେ ଦେଇକରି ଧୋଇଦେମା। ଆଉ ତାପରେ ଆମେ ତାକେ କାଢ଼ିକିରି ଗୁଟେ ଅଲଗା ଜାଗାରେ ରଖିଦେମା, ଯେନ୍ତା ତାର୍ ପାଣି ସବୁ ପଲେଇଯିବା। ତାକେ ବାନ୍ଧିକିରି, ଆପଣଙ୍କ ପାଖେ ଯଦି ପଥର ଅଛି ନା ଅଲଗା କିଛି ହେଭି ଜିନିଷ୍ ଅଛି, ତ ତାର୍ ଉପରେ ଆପଣମାନେ ଦେଇକି ରଖିପାରବେ। ମୋର୍ ପାଖେ ନାଇଁ ଥାଇ, ତ ମୁଇଁ ହେଥିର୍ଲାଗି ନାଇଁ ଦେଇ। ମୁଇଁ ଇନ ଦେଇ ଦେଇଛେଁ ପାଣି ଗୁଟେ ଗିନା ଓ ତାର୍ ଉପରେ, ତ ପାଣି ସବୁ ପଲେଇଯିବା ତାର୍ ଛେନାର। ତାକେ ବି 15-20 ମିନିଟ୍ ଲାଗିଯିବା। ଏବେ ଆମେ ମଲାଇର ପ୍ରୋସେସ୍‌କେ ଷ୍ଟାର୍ଟ କର୍ମା। ଏବେ ମୁଇଁ ଅଲଗା ଗୁଟେ ଜାଗାରେ ନେଇଯାଇଛେଁ ଚିନି ଗୋଟେ ଗ୍ଲାସ୍‌ରୁ ଟିକେ ଅଧିକା, ଆଉ ସେନୁ ଆମେ ଦେଇଦେମା 6 ଗ୍ଲାସ୍ ପାଣି। ତାପରେ ଆମେ ଟିକେ ଶିରା ନାଇଁ ବନଉ, ଚିନିର ପାଣି ବନାମା। କାଏଁ ଯେ କି ସେନୁ ଆମେ ସେ ରସଗୁଲ୍ଲା ଛାନ୍‌ମା ବଲକିରି। ଯେନ୍ ଆମେ ମଲାଇ ବନେଇଥିଲା, ତାର୍ ଛୋଟ୍ ଛୋଟ୍ ଗୋଲା ବନେଇକିରି ତାକେ ଆମେ ପାଣିରେ ଛାନ୍‌ମା। ଦେଖୁନ୍, ମୁଇଁ ଏନେ ସବୁ ପାଣି ଦେଇ ଦେଇଛେଁ, 6 ଗ୍ଲାସ୍ ପାଣି। ଏବେ ତାକେ ଆମେ ଫୁଟବାର୍‌କେ ଛାଡ଼ିଦେମା। ଏବେ ମଲାଇକେ ଚେକ୍ କର୍ମା କେନ୍ତା ହେଇଛେ। ଆପଣମାନେ ସାଇଡ଼୍ ସାଇଡ଼୍‌ରେ ଲାଗବାର୍‌କେ ନାଇଁ ଦେବେ, ତାକେ ସବୁବେଲେ ହଲଉଥିବେ। ଏନୁ ମୁଇଁ ଦେଇଛେଁ ଇଲାଇଚି ପାଉଡ଼ର। ଇଲାଇଚି ପାଉଡ଼ର ଦେଇକି ତାକେ ଭଲକରି ଘାଟମା। ତାର୍ ପରେ ଇନ ମୁଇଁ କେଶରକେ ବତୁରେଇ ଦେମି ଟିକେ। କଲର୍ ଲାଗି ଆମେ ଇନ କେଶର ଦେମା। ଟେଷ୍ଟ ବି ବହୁତ ବଢ଼ିଆ ଆଏସି କେଶରରେ। ମୁଇଁ ତାକେ ଆମେ ବତୁରାବାର୍‌କେ ଛାଡ଼ିଦେମା ଟିକେ। ସିଆଡ଼େ ଆମେ ମଲାଇ ବି ହଉଥାଉ। ଚାଲୁନ୍, ଆମେ ଦେଖମା ସେ ଛେନା କେନ୍ତା ହେଇଛେ ଯେ। ଛେନା ଦେଖୁନ୍, ପରଫେକ୍ଟ ହେଇଯାଇଛେ, ବହୁତ ବଢ଼ିଆ ହେଇଛେ। ଏବେ ତାକେ ଚାଲୁନ୍ ଆମେ ମେସ୍ କର୍ମା ଆଉ ଗୋଲା ଗୋଲା ବନାମା ତାକେ ଛାନବାର୍ ଲାଗି। ଏବେ ଆମେ ଟିକେ ତାକେ ଭଲକରି ମେସ୍ କରିଦେମା। ପ୍ରେସର୍ ଦେଇକରି ମିକ୍ସ କରିବେ ପୁରା ଭଲକରି। ଦେଖୁନ୍, ମୁଇଁ ଗୋଟେ ଚାମଚ ମଇଦା ଦେଇ ଦେଇଛେ। ତାପରେ ଟିକେ ଆମେ ଭଲକରି ମିକ୍ସ କରିଦେମା। ତାରପରେ ଇନୁ ମୁଇଁ ନେଇଥିଲି ମିଲ୍କ ପାଉଡ଼ର 2 ଚାମଚ। ମିଲ୍କ ପାଉଡ଼ର 2 ଚାମଚ ନେଇକିରି ତାକେ ବି ଭଲକରି ଆମେ ମିକ୍ସ କର୍ମା। ହାତେ ଭଲକରି ପ୍ରେସର୍ ଦେଇକରି ତାକେ ଭଲକରି ମେସ୍ କରବେ, ନାହେଲେ ଫାଟିଯିବା। ଭଲକରି ମେସ୍ କରିଦେଲେ ଆମେ ଯେନ୍ ରସଗୁଲ୍ଲା ବନାମା, ସେଟା ନାଇଁ ଫାଟେ ଛାନଲା ବେଲେ। ତ ଭଲ୍ କରି କରବେ। ଦେଖୁନ୍, ମୋର୍ ଏଟା ହେଇଯାଇଛେ। ଏବେ ତାହେଲେ ଚାଲୁନ୍ ପେଡ଼ା ବନେଇ ପକାମା। ଆପଣ ବଡ଼ ବଡ଼ ସାଇଜ୍‌ର ବନାବାର୍‌କେ ଚାହିଁଲେ ବଡ଼ ବଡ଼ ସାଇଜ୍‌ର ବି ବନେଇ ପାରବେ, ନାହେଲେ ଛୋଟ ଛୋଟ ବି କରିପାରବେ। ମୁଇଁ ମିଡ଼ିୟମ୍ ସାଇଜ୍‌ର କରିଥିଲି। ଆମେ ତାର୍ ଭଲ୍ କରି ପେଡ଼ା ବନେଇ ପକାମା। ଦେଖୁନ୍, ମୁଇଁ ମିଡ଼ିୟମ୍ ସାଇଜ୍‌ର ପେଡ଼ା ମାନେ ବନେଇ ପକେଇଥିଲି। ଏବେ ଯେନ୍ ଫୁଟୁଥିବା ତାର୍ ଚିନି ପାଣି, ସେଥି ଆମେ ପକେଇଦେମା। ପୁରା ଫୁଟୁଥିବା ଆଉ ପକାବେ। ତାପରେ ଆମେ ତାକେ ଢାଙ୍କିକିରି 15 ମିନିଟ୍ ତକ୍ ଛାଡ଼ିଦେମା ଏନ୍ତି। ଦେଖୁନ୍, ମଲାଇ ଆମର୍ ରେଡ଼ି ହେଇଗଲାନ। ଇନୁ ଆମେ ଟିକେ ଚିନି ଦେଇଦେମା। ଏଇ ପ୍ରୋସେସ୍ ଆପଣମାନଙ୍କୁ ଅଧା ଘଣ୍ଟାରୁ 45 ମିନିଟ୍ ଲାଗିଯିବା, ବାକି ରେଡ଼ି ହେଇଗଲା ପରେ ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଯେନ୍ କେଶର ପାଣି ଆମେ ବତୁରାବାର୍‌କେ ରଖିଦେଇଥିଲା କେଶରକେ, ଆମେ ସେ ପାଣି ଦେଇଦେମା। କେଶର ପକାଲେ ବହୁତ ଟେଷ୍ଟ ବି ଆଏସି ତାର, ଆଉ କଲର୍ ବି ଚେଞ୍ଜ ହେଇଯାଏସି। ତାକେ ଆଉ ବେଶୀ ଟାଇମ୍ ନାଇଁ ଲାଗେ, ବସ୍ 5 ମିନିଟ୍ ଲାଗ୍ବା। ଇନୁ ଦେଖୁନ୍, ମିଲ୍କ ପାଉଡ଼ର ମୁଇଁ ନେଇଯାଇଛେଁ। ମିଲ୍କ ପାଉଡ଼ର 3 ଚାମଚ, ଏତେ ଜଲ୍ଦି ଗାଢ଼ା ହେବା ବୋଲି ମୁଇଁ ନେଇଥିଲି। ଏବେ ଆମେ ନେଇଯିମା ମିଲ୍କ ପାଉଡ଼ରକେ ମିଲେଇକିରି ସବୁ। ଆଉ ବସ୍ 5 ମିନିଟ୍ ତାକେ ଘାଣ୍ଟିକିରି ବାହାର କରିଦେମା, ଥଣ୍ଡା ହେବାର୍‌କେ ଛାଡ଼ିଦେମା। ସାଇଡ଼୍ ସାଇଡ଼୍‌ରେ ମଲାଇ ମାନେ ଯଦି ଲାଗିଯାଇଛେ ବେଲେ କାଢ଼ିଦେବେ। ଏବେ ଦେଖୁନ୍, ଆମର୍ ମଲାଇଟା ରେଡ଼ି ହେଇଗଲା। ଏବେ ଚାଲୁନ୍ ଦେଖମା ଆମର୍ ରସଗୋଲା ମାନେ କେନ୍ତା ହେଲା ଯେ। ଦେଖୁନ୍, କେତେ ବଢ଼ିଆ ଡବଲ୍ ହେଇକିରି ଫୁଲି ଯାଇଛେ। ବହୁତ ବଢ଼ିଆ ହେଇଛେ। ଏନୁ ସବୁ ମୁଇଁ କାଢ଼ିଦେମି। କାଢ଼ିକିରି ତାକେ ଥଣ୍ଡା କରବାର୍‌କେ ଦେବେ। ମୁଇଁ ସବୁ ଥଣ୍ଡା କରିଦେଇଥିଲି, ଆଉ ମଲାଇ ଯେତେବେଲେ ଥଣ୍ଡା ହେଇଗଲା, ସେତେବେଲେ ତାର୍ ଉପରେ ପକେଇଦେଲି। ତାକେ ସବୁ ମିକ୍ସ କରିଦେମା ଆଉ 2-3 ଘଣ୍ଟା ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ପକାବେ ଦୁଇଟା। ଆପଣମାନେ ଫ୍ରିଜରେ ବି 2-3 ଘଣ୍ଟା ଲାଗି ରଖିପାରବେ, ୟା ଫିର୍ ନର୍ମାଲ୍ ଟେମ୍ପରେଚରରେ ବାହାରେ ବି ରଖିପାରବେ। ଦେଖୁନ୍, ମୁଇଁ ମିକ୍ସ କରିକିରି 2-3 ଘଣ୍ଟା ରଖିଦେଇଥିଲି। ଦେଖୁନ୍, କେତେ ବଢ଼ିଆ ହେଇଛେ ଆମର୍ ରସମଲେଇ। ଚାଲୁନ୍, ପ୍ଲେଟିଂ କରିଦେମା। ଦେଖୁନ୍, କେଡ଼େ ସୁନ୍ଦର ଦିଶୁଛେ। ଆପଣମାନଙ୍କୁ ଯଦି ମୋର୍ ରସମଲେଇ ରେସିପି ଭଲ୍ ଲାଗଲା ତ ନିଶ୍ଚୟ କମେଣ୍ଟ କରବେ, ସେୟାର ବି କରବେ, ଲାଇକ୍ ବି କରବେ। ଆଗକେ ଆହୁରି ବି ନୂଆ ନୂଆ ଭିଡ଼ିଓ ମାନେ ଆସବା। ପ୍ଲିଜ୍ ମତେ ଲାଇକ୍, ଫଲୋ ଆଣ୍ଡ ସେୟାର ଜରୁର କରବେ। ଧନ୍ୟବାଦ। Thank you. Mummy, this is very, very tasty.